ହାଏ ଫ୍ରେଣ୍ଡସ୍, କେନ୍ତା ଅଛ ସବୁ ଲୋକ୍? ଆଶା କରୁଛେଁ ସବୁ ଲୋକ୍ ଭଲ୍ ଥିବେ ଆଉ ମୁଇଁ ବି ଭଲ୍ ଅଛେଁ। ତ ପୁଣି ଆଉ ଥରେ ଆସିଯାଇଛେ ନୂଆ ଖୁସି ଖବରଟେ। ମୋର୍ ବାଇକ୍ ଆଜି ଆସିଯିବା। ମୋର୍ ବାଇକ୍ ନି, ମୋର୍ ନେବାର୍ ବାଇକ୍, ଯୌତୁକ ବାଇକ୍ ଏ। ତ କାଲି ଆଉ ଆଜି ବହୁତ ବର୍ଷା ହେଲା। ବହୁତ ବର୍ଷା ହେବାର୍ ଯୋଗୁରୁ ଏବେକା ଜଷ୍ଟ, ଏବେକା ହଁ, 4 ବାଜଲାନ। ସେମାନେ 1 ବଜେ ବାହାରିଲେ, ତ ଟିକେ ଆସବାର୍ ଲାଗି ଲେଟ୍ ହେବା। ତ କିଛି କଥା ନାଇଁ, ଚାଲ ଅଟକି ଦେମା। ତ ମତେ ବହୁତ ଖୁସି ଲାଗୁଛେ, କାଁ କାଜି ନା ଯେନ୍ଟା ମୁଇଁ ଅଟକିଥିଲି ସେଟା ହଉଛି ଆସିକରି ପହଞ୍ଚି ଯିବା। ତ ଚାଲ, କେନ୍ତା ବାଇକ୍ ଆନବେ, କାଣା କେନ୍ତା କରବେ, ସେଟା ଟିକେ ପରେ ଦେଖମା। ତ ଫ୍ରେଣ୍ଡସ୍, କେତେ ଘଣ୍ଟା ପରେ ଏଟା ମୋର୍ ବାପା ଆସିକରି ପହଞ୍ଚି ଯାଇଛନ୍, ସବୁ ଲୋକ୍ ପହଞ୍ଚି ଗଲେ। ଏବେକା ଆସିଯିବା ବାଇକ୍। ଟେଣ୍ଟଣା ଆସିକରି ପହଞ୍ଚିଗଲା। ବହୁତ ମସ୍ତ ହେଇଛେ ବାଇକ୍, ମତେ ବହୁତ ଭଲ ଲାଗଲା। ଗାଡ଼ିର ନାଁ ହଉଛେ ପଲସର N160। ମୋର୍ ବାବା ଦେଖ ପୂଜା କରୁଛନ୍, କାଁ କାଜି ନା ପୂଜା ପାଠ ନାଇଁ କଲେ ଘରକେ ନାଇଁ ପଶାୟତ। ତ ଗାଡ଼ିର ନାଁ ଶୁଣିକରି ଆପଣମାନେ କହିପାରବେ କି ଇଟା ଗାଡ଼ିର ଦାମ କେତେ ନେଇଥିବା, ଆଉ ଯଦି କହିପାରବେ କମେଣ୍ଟ ନ କହେବେ। କାରଣ ଆମ ଘରେ ବେଶୀ ବଡ଼ ଘରେ ବି ନୁହେଁ, ସେ ବେଶୀ ବଡ଼ ଗାଡ଼ି ବି ନାଇଁ ଦେବାରୁ ଯେତିକି ଦେଇପାରମୁ ହେତିକି ଦେମୁ। ତ ଏବେକା ବନିଗଲା ପରସାଦ। ପରସାଦ ଦେଖ ବହୁତ ବଢ଼ିଆ ବନିଛେ। ତ ହାଏ ଗାଇସ୍, ଆପଣମାନକେ ଯଦି ଭିଡ଼ିଓ ଭଲ୍ ଲାଗ୍ବା ତ ଭିଡ଼ିଓକେ ଲାଇକ୍ କରବେ ଆଉ ଚ୍ୟାନେଲକେ ସବସ୍କ୍ରାଇବ୍ କରବାଟା ବି ନାଇଁ ଭୁଲବେ। ଫିର୍ ମନ୍ଦିରକେ ନେଇକରି ଯେନ୍ ଦିନ ଗାଡ଼ି ପୂଜା କର୍ମା, ସେଦିନ ମୁଇଁ ଭିଡ଼ିଓ କରି କରି ଆପଣମାନକେ ଦେଖାମି। ତ ଚାଲ ଫିର୍ ମିଲମା ନେକ୍ସଟ ଭିଡ଼ିଓ ନ, ସେ ମନ୍ଦିର ଗଲା ଦିନ। Bye bye.